ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ କି। ତ ଆଜିର ପ୍ରୋଗ୍ରାମ ବ୍ଲଗ ଷ୍ଟାର୍ଟ ହେଇଗଲା। ଏଇଟା ଆମେ ଅଛୁ ଧର୍ମଗଡ଼ ପାଖେ, କେନ୍ ଗାଁ ନା? ହଁ, ଧର୍ମଗଡ଼ ନେ ଏଖାନ ଅଛୁ। ଆରୁ ଇନନୁ ଆମେ ବରାତି ଯିମୁ ଆମର କେନ୍ ସାଇଡ୍ ବା? ତିର୍ଲାଗଡ଼ ସାଇଡ୍, ତିର୍ଲାଗଡ଼କେ ଯିମୁ। ତ ଆଗକେ ଆଗକେ ଦେଖ, ମଜା ଲାଗବା। ଆର୍ ତୁମା ଫେନେ କାଣା ଗୁଟେ କହିମି ବୋଲୁଥିଲେ, କହ। ଆମ ଧର୍ମଗଡ଼ ନେ ପ୍ରୋଗ୍ରାମ ଅଛେ, ଦିଲଦାର ମେଲୋଡି, କେନ୍ତା ଲାଗବା ଟିକେ କୁହାବ। ଆମର ଧର୍ମଗଡ଼ କେନେ କେନ୍ତା ବଜାନୁ କି କାଣା ମିଷ୍ଟି ଜିଲେବି ଟିକେ କୁହାବ ଆର୍ ଜଣାବ ହେଲା। ହଁ, ବ୍ଲଗ ଭିଡିଓ ଦେଖୁଥ, ଏନ୍ତା ଏଖାନ ମଜା ମସ୍ତି। ଆର୍ ପିଛଲା ଭିଡିଓ ତ ଦେଖୁଥିବ, କ୍ରିକେଟ ମ୍ୟାଚ୍ ନେ ହରେଇ ଦେଇଛୁ ଆମେ। ହାରଲେ ବି ପିଲା ଭଲଟା। ପିଲା ଭଲଟା ଯେ କାଁ କରବ? ଖଲି ପଡଲା ବୋଲେ ମାଲ ପଡଲା ବୋଲେ। ଆମର ଇଜ୍ଜତ ବୁଡ଼େଇ ଯାଇଛନ୍ତି, ଆମେ ହାରି ଯାଇଛୁ। ଏଇ ପାର୍ଟି ହାରି ଯାଇଛନ୍ କ୍ରିକେଟ ଟା। ଆର୍ ନେକ୍ସଟ ନେ ବି ଯଦି ଟାଇମ୍ ମିଲଲେ ଆର୍ ଖେଲମା। ଆର୍ ଦେଖ, ଏବେ ତ ସାଉଣ୍ଡ ଷ୍ଟାର୍ଟ ହେଇଗଲା ନା, ବ୍ଲଗ ଷ୍ଟାର୍ଟ ହେଇଯାଇଛେ। ବଜାମୁ ଏବେ। ଏବେ ବଜାବାଟା ଏଡ୍ କରମି ମୁଇଁ, ଦେଖବ। ଚલો, ଆଗକେ ଆଗକେ ବ୍ଲଗ କଣ୍ଟିନ୍ୟୁ କର। ଚ୍ୟାନେଲ କୁ ସବସ୍କ୍ରାଇବ କର, ଲାଇକ୍ କର, କମେଣ୍ଟ କର, ସେୟାର କର। ଆର୍ ଚલો, ବ୍ଲଗ ନେ କଣ୍ଟିନ୍ୟୁ କର। ଷ୍ଟାର୍ଟ ହେଇଯିବା। ମାମା। ହଁ। ଉପରକେ ଯାଉଛେ, ତମକେ ଦେଖାଉଛେ ମୁଇଁ। ବଲଟନ ଗୋଟେ ମାର। ପୁରା ରଟପଟି କରି ଖାଇ ଦେଇଛନ୍। ସେ ପୁରୀ ନାଇଁ ଦିଶବା, ଖାଲି ତରକାରୀ ଦିଶୁଛେ। କେତେ କେତେ ପଟ ଖାଇଲ? ସତ୍ ସତ୍ କହେବ ତମେ। ତମକେ ଲାଜ ନାଇଁ ରେ ତତେ? ତୁ ତ ଚାର୍ ଥର ଯାଇଛୁ ବେ। ହଁ, ଠିକ୍ ଅଛେ। ଏଟା ଦେଖ, ତୁମା ଦା ସବକନୁ ଲାଷ୍ଟ, କାଁ କରବ? ସେ ସବକନୁ ଅଧିକ ଖାଉଛେ ପରେ। କେତେ ପଟ ଖାଇଲୁ, ସତ୍ କହେବ? କହ କାଁ? 30ଟା ଖାଇଲି। ହାଁ? 30ଟା। ଦେଖ, ସାକ୍ଷୀ। ଆରେ ଇ ତ ଖାଇ ଦେଇଛେ, ଉଠି ନି ପାରବା, ଶୋଇଛେ ଏଇଟା। ଦେଖ। ଆରେ ଖାଇଲାଟା ନାଇଁ ଦିଶେ ବୋଲ। ଏବେ ବିରି ବରା ଆର୍ ଛାନୁଛୁ। ଆର୍ ଖାଇମି ବୋଲି କରି ଜୁଗିଛେ। ମଶା, କେତେ ପଟ ଗୋ? କେତେ ପଟ? 100 ପଟ। ଏ ବୁଆ। ଏଇଟା ବଡ଼ ମା କା ବୋଲছে। ଭାଇ। କେତେ ପଟ? ମୁଇଁ ସାତ ପଟ ଖାଇଲି। ସତ୍ କହ। ଆରେ ଶାଲା ଭୋକାଲି ଶାଲା କେତେଟା ଖାଇଲେ? ଇ ତ ଉଠବା ନାଇଁ, ତାହେଲେ କେତେ ପଟ ଖାଇଲା ଯେ? ଏ ଭାଇ, ତୋରଟା କେନ୍ ହା ଦେ? ସବ୍ ସାଁଟିଛେ ଗୁଟେ ଭୋକାଲି ଶାଲା। ପେଟ୍ ପୁରଲା କି ନି? ହଁ, ହଁ। ଭାଇ, ଭଲ ଅଛୁ କାଁ? ହଁ। ସବୁ ଇଟା ଦେଖ, ଟିଫିନ ପତର ଖାଇଲୁ, ଜାଗା ଲୋକେସନ ମସ୍ତ ଅଛେ, ରାତି ବଲ୍ ଦିଶବା ଇଟା। ଏବେ ଯାଉଛୁ ଆମେ। ପିଲାର ହୃଦୟ ଚିନି କରି ଦୁଇ ପଟ ଦେଇଛେ ପଚରା ହୋ। ନାଇଁ, ନାଇଁ, ଦୁଇ ପଟ ଦେଲି ନା ବୁଆ। ଚାଲ ଯିମା, ବ୍ଲଗ ଦେଖ କଣ୍ଟିନ୍ୟୁ, ଭଲ ଲାଗବା, ମଜା ଲାଗବା, ମौज ମସ୍ତି ଚଲବା। ଆଜି କ୍ରିକେଟ ମ୍ୟାଚ୍ ହେବା କି ନି ରେ? ଏ କ୍ୟାପ୍ଟେନ, ଆଜି 500। ଇଟା ଖୁବ୍ ଖିକିରି ଗୁଟେ, ଖୁବ୍ କ୍ରିକେଟ ନେ ଖୁବ୍ ଖିକିରି ଆସେ। ଆର୍ ଇଟା ଏନ୍ତା ଖିକିରି ଇନେ କ୍ରିକେଟ ପିଲା ନେ ନାଇଁ ନା। ଆର୍ ଆମର ଏନ୍ତା କେନ୍ ବୋଲିଂ ନାଇଁ ଦି ପାରେ, କ୍ୟାଚ୍ ବି ପୁରା ଲଟନ। ଦୁଇଟା ମ୍ୟାଚ୍ ହରାଇଛୁ, 300 ଟଙ୍କା, 500 ଟଙ୍କା ମ୍ୟାଚ୍ ଖେଲମୁ ବୋଲେ ଡରି ଯାଉଛୁ କେଲା। ଦେଖୁ, ଫିଲ୍ଡ ଖୋଜୁଛୁ, ଆର୍ ଯଦି ଫିଲ୍ଡ ଖୋଜଲୁ ବୋଲେ ମ୍ୟାଚ୍ ଖେଲମୁ ହେଲା। ଚାଲ ଦେଖୁଥ ବ୍ଲଗ କେ ଆର୍ ଚ୍ୟାନେଲ କେ ସବସ୍କ୍ରାଇବ କର, ଲାଇକ୍ କର, କମେଣ୍ଟ କର, ସେୟାର କର। ଇଟା ନିରାକାର ଭଗବାନ ଗୋ। ସୃଷ୍ଟି ଦୁନିଆ କରିଛେ। ତାପରେ ତ ଦିଲଦାର ମେଲୋଡି ଲଗେଇଛେ। ସେ ସୃଷ୍ଟିକର୍ତ୍ତା। ହଏ। ବିଷ୍ଣୁ ଭଗବାନ। ଚલો, ଚ୍ୟାନେଲ କେ ସବସ୍କ୍ରାଇବ କର, ଲାଇକ୍ କର, କମେଣ୍ଟ କର, ସେୟାର କର, ଆର୍ ବ୍ଲଗ କେନ୍ତା ଦେଖୁଥ କଣ୍ଟିନ୍ୟୁ, ମୁଇଁ ତମକେ ଜାଗା ଲୋକେସନ ସବୁ ଦେଖଉଛେ। ଏଟା ଆମର ଡ୍ୟାନ୍ସର, ଡ୍ୟାନ୍ସର। ହଁ। ସରଲା କାଁ? ଖାଇବାକେ ଦିଆହେଇଛେ। ଚିକେନ, ମାଛ ବୋଲେ ମାଛ ଦଉଛନ୍, ଆମେ ଚିକେନ ମାଗିଛୁଁ। ଆଉ ରାଜୁ ମାମା, ଆମେ ବେଟା, ସିଆଡ଼େ ପିଲାମାନେ ବସିଛନ୍ ସବୁ। ଖାଉଛୁଁ। ବହୁତ ଲେଟ୍ ହେଇସାରିଲା ନା। ଖାଉଛନ୍ ଅଧା। ଆକା ଆକା ଦେଖ ତ, ଖାଇକରି କଥା ହଉଛ। କେତେ ମସ୍ତ ଜାଗାନେ ବସିଛ ଦେଖ, ଗାଧବା ଲାଗି କିନା କେନ୍ତା ଛୋଟିଆ ୱାଟରଫଲ ଗୁଟେ ଅଛେ, ମୁଇଁ ତମକେ ଦେଖଉଛେ ହେଲା, କେନ୍ତା ମଜା। ଆଡ଼େ ଦେଖ, ମାମା ଗାଧୁଛେ, ଚାକଲା ମାମା, ଚାକଲା ମାମା ଗାଧୁଛେ। ମୁଇଁ ବି ଗାଧମି, ସାବୁନକେ ଇନେ ରଖିଦେଲି ତ ପଡ଼ିଗଲା ସରଲି କରି ନା, ସରଲି ଗଲା, ସିଆଡ଼େ ପଡ଼ିଗଲା, ପଳେଇ ଯାଇଛେ। ତ ସାବୁନ ଆନି ଯାଇଛେ ଜାନ୍, ସବୁ ଖାଇ ପିଇ କରି ମସ୍ତ ଲାଗଲା। ବ୍ଲଗ୍‌ନେ ଦେଖିଥିବ, ଭଲ୍, ସବୁ କିଛି ଭଲ୍ ଦେଇଥିଲେ। ତ ଚାଲ, ଏବେ ତ ଡାଇରେକ୍ଟ ବରାତି ବାହାରିବାଟା, ପରାସରାକେ ଯିମୁ ଆମେ। ହିରୋ ବାବୁ ମତେ ଦେଖୁଛେ, ଏଟା କାଣା କରୁଛେ ବୋଲେ। ବ୍ଲଗ୍ ବନଉଛେ। ଦେଖ, ଇ ଲୋକମାନେ ଆମକେ ବତଉଛନ୍ କେନ୍ତା ଗାଧବାଟା କାଣା। ଇନେ ସିଢ଼ି ବି ଅଛେ, ମୁଇଁ ତଲକେ ଉତରିମି ଆର୍ ଦେଖଉଛେ ତମକେ। ଦେଖ, ଦେଖ, ସେନେ ସିଢ଼ି ବି ଅଛେ, ସେନେ ପାଣି ଦେଖ କେନ୍ତା ମସ୍ତ କେନାଲ ଏଇଟା। ମାମା ଗାଧୁଛେ। ସିଆଡ଼େ ଦେଖ, ଏଟା ତାକର ସେ ବରାତି ଏନେ ଖାଇବା ଲାଗି ଦିଆଦିଇ କରିଥିଲେ ଆମକେ। ତାକର ଘର ହେଟା ହେ, ସିଆଡ଼େ ଅଛେ। ଆମେ ଇଆ ସାଇଡ୍ ନୁ ଏଖାନ ଆଇଛୁ। ଏଟା ଗାଡ଼ି ଆଇଛେ। ଏବେ ଗାଧମି ମୁଇଁ ବି। ଚାଲ ଦେଖୁଛ, ମୁଇଁ ତମକେ ସେନକେ ଯିମି ଆଉ ଦେଖମି ହେଲା। ଦେଖୁଥ କଣ୍ଟିନ୍ୟୁ ବ୍ଲଗ୍। ମଜା ଲାଗୁଛେ, ଲାଇକ୍ କର, କମେଣ୍ଟ କର, ସେୟାର କର, ଏନ୍ତା କରି ଚାଲୁଥ ବୋଲେ ହେଲା। ଚାଲ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କର ଆର୍ ଯାଅ। ଦେଖୁଥ ବ୍ଲଗ୍, ଏନ୍ଜୟ କରୁଥ। ଇଟା ବସତ ରେ, ମତ ତ ବୁଲାବା। ଏ ଭାଇ, ମକେ ନାଇଁ କର, ନାଇଁ କରବା।